କିନି ଏଟା ବ୍ଲୁ ଅଛେ, ଦେଖ, ହାଫ୍ ହାଫ୍ ଡିଜାଇନ ଅଛେ, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍ ଏଟା। ଆଉ ଏଇଟା ଗୋଟେ ଆସବା, ସେ ସପ୍ଟା। ସପ୍ଟା ଆସବା, ଆଉ ଏଇଟା ଆସବା ନା, ଏଟା ବହୁତ ବଢ଼ିଆ ଲାଗୁଛେ, କଲର ସାଇନିଂ ଦେଖୁନ୍ ବହୁତ ବଢ଼ିଆ ହଉଛେ। ଏଟା ବର୍ଡର ଦେଖୁନ୍ ବହୁତ ବଢ଼ିଆ ଲାଗୁଛେ। ଦେଖୁନ୍ ମୟୂର ଅଛେ ଆଞ୍ଚଲରେ, ଏଟା ଦେଖୁନ୍ 6400ରେ କେତେ ବଢ଼ିଆ ଅଛେ। ବଡିଟା ଦେଖୁନ୍ ଶଙ୍ଖ ଡିଜାଇନ ଅଛେ। ଏଟା ଆମେ ଆସି ଯାଇଛୁ ନିହାରିକା ନାନୀଙ୍କର ଘରକେ। ଏଟା କେତେ ପଡୁଛେ? ଏଟା ଦେଖୁନ୍, ଏଟା ବହୁତ ବଢ଼ିଆ ଲାଗୁଛେ। ଏଟା ରାମା ଗ୍ରୀନରେ ଅଛେ ନା? ରାମା ଗ୍ରୀନରେ ବ୍ଲୁ ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା, ଆପଣମାନେ ଚାହିଁଲେ ନେଇ ପାରବେ। ଏଟା ଗୁଟେ ଦେଖୁନ୍, ଏଟା ବି ବହୁତ ବଢ଼ିଆ ଲାଗୁଛେ। ଏଟା ବି ପ୍ଲେନ୍ ବର୍ଡରରେ ଅଛେ। ଏଟା ପ୍ଲେନ୍ ବର୍ଡରରେ ଅଛେ। ଦେଖୁନ୍, ଏଟା ବି ବହୁତ ବଢ଼ିଆ ଲାଗୁଛେ, ଗ୍ରୀନ୍ ଆଉ ରେଡ୍‌ରେ ନା? ହଁ। ଏଟା ଦେଖୁନ୍, ନର୍ତ୍ତକୀ ମିତାଲ ଅଛେ ଏଟା। ଟେରାକୋଟା ଡିଜାଇନ, ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା କେତେ ପଡୁଛେ? 3400। ଏଟା ଗୁଟେ ଦେଖୁନ୍, ଏଟା ବି ବହୁତ ବଢ଼ିଆ ଲାଗୁଛେ। ଏଟା ବି ପ୍ଲେନ୍ ବର୍ଡରରେ ଅଛେ ନା? ହଁ, ଏଟା ପ୍ଲେନ୍ ବର୍ଡର। ଏଟା ବ୍ଲାଉଜ ପିସ୍ ମାନେ ଆସୁଛେ ସବୁଥିରେ? ସବୁଥିରେ ଆସୁଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ରେଡ୍ ଆଉ ମେହେନ୍ଦି କଲରରେ ଅଛେ। ଏଟା 3300 ଆସବା। 3300 ଅଛେ। ଦେଖୁନ୍ ଏଟା, ଏଟା ଗୁଟେ ଦେଖୁନ୍, ରାମା ଗ୍ରୀନରେ ପଲେଇ ଆସଲା, ଏଟା ପ୍ଲେନ୍‌ରେ। ଏଟା ବି ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ରାମା ଗ୍ରୀନ୍ ଆଉ ରେଡ୍‌ରେ। ଏଟା କେତେ ପଡୁଛେ ଏ ଶାଢ଼ୀଟା? ଏଟା 4000 ଟଙ୍କା ପଡୁଛେ। ଦେଖୁନ୍, ବହୁତ ବଢ଼ିଆ ବଢ଼ିଆଟା ଇନୁ କଲେକ୍ସନ୍ ଅଛେ। ଆପଣମାନେ ଚାହିଁଲେ ଅନଲାଇନ୍ ଅର୍ଡର କରିପାରବେ। ମୁଇଁ ଡିସ୍କ୍ରିପସନ୍ ବକ୍ସରେ ତାଙ୍କର ଆଡ୍ରେସଟା ଦେଇଦେମି, ଆପଣମାନେ ଚାହିଁଲେ ଆସିକରି ଇନୁ ନେଇପାରବେ ତାଙ୍କର ଘରରୁ। ଏଟା 3100 ପଡୁଛେ ଏଟା। ଏଟା ଗୁଟେ ଦେଖୁନ୍, ଏଟା ବି ବହୁତ ବଢ଼ିଆ ଲାଗୁଛେ ଏଟା। ଏଟା ପିଚ୍ କଲର୍ ଉପରେ ଅଛେ, ପିଚ୍ ଆଉ ବ୍ଲୁରେ। ଏଟା ଗୁଟେ ଦେଖୁନ୍, ଏଟା ବି ବହୁତ ବଢ଼ିଆ ଲାଗୁଛେ। ଏଟା ଗ୍ରୀନ୍ ଆଉ ବ୍ଲାକ୍ ଅଛେ ନା? ହଁ, ଗ୍ରୀନ୍ ବ୍ଲାକ୍। ଏଟା 2900। ଏଟା 2900 ପଡୁଛେ। ସବୁଥିରେ ବ୍ଲାଉଜ ପିସ୍ ମାନେ ଆସୁଛେ? ସବୁଥିରେ ବ୍ଲାଉଜ ପିସ୍। ଦେଖୁନ୍, ସବୁଥିରେ ବ୍ଲାଉଜ ପିସ୍ ଆସୁଛେ ଏଟା। ବହୁତେ କଲର୍, ବହୁତେ ଡିଜାଇନ ମାନେ ଆସୁଛେ। ଏଟା 3300। ଏଟା ଦେଖୁନ୍, 3300ରେ ଏଟା ପୁରା ହାଫ୍ ହାଫ୍ କଲର୍ ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ବ୍ଲାକ୍ ହେ ନା? ହଁ, ଏଟା ରାମା ଗ୍ରୀନ୍। ରାମା ଗ୍ରୀନ୍ ଆଉ ବ୍ଲାକ୍‌ରେ ଅଛେ। ଦେଖୁନ୍, ମାନେ ବହୁତ ବଢ଼ିଆ ଲାଗୁଛେ। ଏଟା ଦେଖୁନ୍, ତାନୁ ଟିକେ ଭଲ୍ କ୍ୱାଲିଟିର ଏଟା 3700 ଅଛେ। ଦେଖୁନ୍ ଏଟା, ଏଟା ବି ଧଡ଼ି ବାଲା ପଲେଇ ଆସଲା, ବହୁତ ବଢ଼ିଆ ଲାଗୁଛେ। ଏଟା ବ୍ଲାକ୍‌ରେ ଅଛେ। ଦେଖୁନ୍ ନା, ବହୁତ ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା। 3700। ଏଟା 3700। ଏଟା 3500। ଏଟା ଦେଖୁନ୍, ଏଟା 3500ରେ ପଲେଇ ଆସଲା। ଏଥିରେ ବି ସବୁଥିରେ ବ୍ଲାଉଜ ପିସ୍ ଆସବା। ସବୁଥିରେ ବ୍ଲାଉଜ ପିସ୍ ଆସୁଛେ। ଏଟା କଫି କଲର୍‌ରେ ଅଛେ ନା? କଫି ଆଉ ରେଡ୍‌ରେ। ରେଡ୍ ଆଉ କଫି କଲର୍‌ରେ ଅଛେ, ଦେଖୁନ୍। ଏଟା ବି 3500 ଆସବା, ରେଡ୍ ଗ୍ରୀନ୍। ଏଟା ଦେଖୁନ୍, ରେଡ୍ ଗ୍ରୀନ୍‌ରେ 3500ରେ ପଲେଇ ଆସୁଛେ। ଏଟା ପେପର ଡିଜାଇନ ନା? ହଁ, ଏଟା ପେପର ଡିଜାଇନ। ଏଟା ପେପର। ଦେଖୁନ୍, ସବୁଥିରେ ବ୍ଲାଉଜ ପିସ୍ ଅଛେ, ବହୁତ ବଢ଼ିଆ ଲାଗୁଛେ ଶାଢ଼ୀ ମାନେ। ଏଟା ଦେଖୁନ୍, 3500ରେ ଏଟା ବି ଗୁଟେ ପଲେଇ ଆସଲା, ଏଟା ବି ବହୁତ ବଢ଼ିଆ ଲାଗୁଛେ ଏଇ ଡିଜାଇନଟା। ଏଟା ଦେଖୁନ୍, ଆପଣମାନେ ଏଟା ଅନଲାଇନ୍ ଅର୍ଡର କରିପାରବେ। ଏଥିରେ ବି ବ୍ଲାଉଜ ପିସ୍ ଅଛି। ଏଟା ଦେଖୁନ୍, ଏଥିରେ ବି ବ୍ଲାଉଜ ପିସ୍ ଆସୁଛେ। କଲର୍ ଦେଖୁନ୍, ଏଟା ଡିଜାଇନ ସାଇନିଂ ଦେଖୁନ୍, ବହୁତ ବଢ଼ିଆ ଆସୁଛେ ଏଟା। ଏଟା କେତେ ଆସୁଛେ? ଦେଖୁନ୍, 3600ରେ ତ ବହୁତ ବଢ଼ିଆ ଡିଜାଇନ ଏଟା ଅଛେ। ଏଟା ଗୋଟେ ଦେଖୁନ୍, ହାତୀ ଚକ୍ର ସବୁ ଅଛେ ଇନୁ। ଦେଖୁନ୍, ଆଞ୍ଚଲଟା ବି ଦେଖୁନ୍, ଆଞ୍ଚଲଟା ବଢ଼ିଆ କାମ ହେଇଛେ ଏଟା। ଏଥିରେ ବି ବ୍ଲାଉଜ ପିସ୍ ଅଛି। ଏଟା ଦେଖୁନ୍, କଫି କଲର୍‌ରେ ଅଛେ ଏଟା। ଏଟା ମୟୂର ଅଛେ, ଚକ୍ର ଅଛେ, ବହୁତ ବଢ଼ିଆ ଦିଶୁଛେ ଏଟା। ଆପଣମାନେ ଚାହିଁଲେ ଏଟା ନେଇ ପାରବେ। ଏଟା 3400 ଅଛି। ଏଟା ଦେଖୁନ୍, 3400ରେ ଏଟା ପଲେଇ ଆସଲା। ଏଟା ବି ବହୁତ ବଢ଼ିଆ ଡିଜାଇନ ଅଛେ। ଏଟା କଫି କଲର୍ ନା? ହଁ, କଫିରେ ରେଡ୍। କଫି କଲର୍‌ରେ ଆର୍ ରେଡ୍ ଅଛେ। ଦେଖୁନ୍, ଏଟା ମୟୂର ପୁଚ୍ଛ ମିତାଲ ଅଛେ ଏଟା। ମୟୂର ପୁଚ୍ଛର ଡିଜାଇନ ଅଛେ, ବହୁତ ବଢ଼ିଆ ଲାଗୁଛେ ଏଟା। ଆଉ ତାର ଆଞ୍ଚଲଟା ଟିକେ ଦେଖୁନ୍। ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ବି ବହୁତ ବଢ଼ିଆ ହେଇଛେ, ବହୁତ ବଢ଼ିଆ କାମ ହେଇଛେ ତାର ଆଞ୍ଚଲରେ। ଏଇଟା ଦେଖୁନ୍, ଲାଇଟ୍ କଲର୍, ସିମେଣ୍ଟ କଲର୍‌ରେ ପଲେଇ ଆସଲା, ଟେରାକୋଟାର। ଏଇଟା କେତେ ପଡୁଛେ? ଏଟା 3900। ଏଇଟା 3900 ଟଙ୍କା ପଡୁଛେ। ଦେଖୁନ୍, ଆଞ୍ଚଲ ବି ବଢ଼ିଆ କାମ ହେଇଛେ। ଏଇଟା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍, 3600ରେ ପଲେଇ ଆସଲା, ପିଚ୍ କଲର୍ ଆଉ ବ୍ଲାକ୍ କଲର୍‌ରେ। ଏଇଟା ହାଫ୍ ହାଫ୍ ଡିଜାଇନ ଆସୁଛେ, ବହୁତ ବଢ଼ିଆ ଲାଗୁଛେ। ଏଇଟା ବି ବ୍ଲାଉଜ ପିସ୍ ଅଛେ? ହଁ, ଏଇଟା ବି ବ୍ଲାଉଜ। ଇନୁ ବି ବ୍ଲାଉଜ ପିସ୍ ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। 4200। 4200ରେ ଦେଖୁନ୍, ଏଇଟା ଅରେଞ୍ଜ କଲର୍ ପଲେଇ ଆସଲା, ଏଇଟା ଅରେଞ୍ଜ ଆଉ ବ୍ଲାକ୍‌ରେ ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଆଞ୍ଚଲଟା ବି ବହୁତ ବଢ଼ିଆ ଲାଗୁଛେ। ଏଇଟା ହାଫ୍ ହାଫ୍ ଡିଜାଇନ ଅଛେ, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍ ଏଇଟା। 6700। 6700ରେ ଦେଖୁନ୍, ସପ୍ଟା ଡିଜାଇନ ଅଛେ, ବହୁତ ବଢ଼ିଆ ଲାଗୁଛେ। ଆଞ୍ଚଲଟା ବି ବହୁତ। ସପ୍ଟାରେ ବ୍ଲାଉଜ ପିସ୍ ନାଇଁ, ଏଥିରେ ଅଛି। ଏଥିରେ ଅଛେ। ବ୍ଲାଉଜ ପିସ୍ ଅଛି। ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ ଏଇଟା, ସପ୍ଟା ଅଛେ ଦେଖୁନ୍। ଗୋଟେ ଆସବା ଆଉ ଏଇଟା ଗୋଟେ ଆସବା। ଫିର୍ ସପ୍ଟା ଆସବା। ସପ୍ଟା ଆସବା ଆଉ ଏଇଟା ଆସବା ନା? ଫେରେ ଡିଜାଇନରେ ଅଛି। ଦେଖୁନ୍, ଏଇଟା ବହୁତ ବଢ଼ିଆ ଲାଗୁଛେ। ଆର୍ ଆଞ୍ଚଲଟା ଟିକେ ଦେଖମା ଏଇଟା। ଆଞ୍ଚଲ ବି ବହୁତ ସୁନ୍ଦର ଅଛି, ସିଂହ। ଦେଖୁନ୍, ଆଞ୍ଚଲଟା ଦେଖୁନ୍, ସିଂହ ଡିଜାଇନ ଅଛେ, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଚାହିଁଲେ ଏଇଟା ନେଇ ପାରବେ। ଡିସ୍କ୍ରିପସନ୍ ବକ୍ସରେ ତାଙ୍କର ଆଡ୍ରେସ୍ ଆଉ ନମ୍ବର ଦେଇଦେମି, ଆଉ ସ୍କ୍ରିନ୍‌ରେ ବି ଯେନ୍ ଫ୍ଲେକ୍ସ ହଉଛେ ନମ୍ବରଟା, ଆପଣମାନେ ଚାହିଁଲେ ହେନୁ ଅର୍ଡର କରିପାରବେ। ଇତାର କଲର୍ ମାନେ ବି ଆସିବ। ଇତାର କଲର୍ ମାନେ ବି ଆସିଯାଉଛେ କଲର୍ ଅପସନ୍‌ରେ। କଲର୍, ଏଟା ପିଆଜ କଲର୍ ଅଛି। ଦେଖୁନ୍, ଏଇଟା ପିଆଜ କଲର୍ ପଲେଇ ଆସୁଛେ, ଏଇଟା ମେହେନ୍ଦି କଲର୍ ଅଛେ, ଏଇଟା ପିଆଜ କଲର୍। ଦେଖୁନ୍, ଏଇଟା କଲର୍ ଅପସନ୍‌ରେ ପଲେଇ ଆସୁଛେ। ଏଇଟା ଦେଖୁନ୍, ବିଚିତ୍ରାପୁରୀ ମାଛ ଧଡ଼ିରେ ଅଛେ, ଦେଖୁନ୍। ଏଥିରେ ବିଚିତ୍ରାପୁରୀରେ ବ୍ଲାଉଜ ପିସ୍ ନାଇଁ ଦିଏ, ଏଥିରେ ବ୍ଲାଉଜ ପିସ୍ ଅଛି। ଇନୁ ବ୍ଲାଉଜ ପିସ୍ ଅଛେ, ଇନୁ ବି ବ୍ଲାଉଜ ପିସ୍ ଅଛେ। ଏଇଟା ବିଚିତ୍ରାପୁରୀ ତ ନାଇଁ ଦିଏ, ଇନୁ ବ୍ଲାଉଜ ପିସ୍ ଦେଖୁନ୍ ପଲେଇ ଆସୁଛେ ଏଇଟା। ଆଉ ବହୁତ ବଢ଼ିଆ ଲାଗୁଛେ। ଏଟା ସ୍କାଏ କଲର୍ ଅଛେ ନା? ହଁ, ଏଟା ସ୍କାଏ କଲର୍। ସ୍କାଏ ଅଛେ, ରେଡ୍ ଅଛେ, ଦେଖୁନ୍ ବ୍ଲାକ୍ ଅଛେ, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଚାହିଁଲେ ଏଟା ଅର୍ଡ଼ର କରିପାରବେ। 6100। 6100 ଟଙ୍କା ମାତ୍ର ପଡ଼ବା ଏଇଟା ଦେଖୁନ୍। ଏଟା ଗୋଟେ 5000 ଟଙ୍କା ସପ୍ତା। ଦେଖୁନ୍, ରେଡ୍ କଲର୍‌ରେ ଅଛେ, ରେଡ୍ ଆଉ ବ୍ଲାକ୍ ଅଛେ, ବହୁତ ବଢ଼ିଆ ଲାଗୁଛେ ଏଇଟା। 5800 ଅଛେ, ପେରେ ପେରେ ଡିଜାଇନ ସପ୍ତା ପର। ଏଇଟା ଦେଖୁନ୍, ପେରେ ପେରେ ଡିଜାଇନରେ ସପ୍ତା ପର ଅଛେ। ଏଇଟା 5800 କହିଲେ ନା? ହଁ, 5800। ଦେଖୁନ୍, ଆଁଚଲ ବି ବଢ଼ିଆ କାମ ହେଇଛେ ଏଇଟା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା। ଆପଣମାନେ ଚାହିଁଲେ ନେଇପାରବେ, ଏଇଟା ବହୁତ ବଢ଼ିଆ ଦିଶବା ବି। ଏଇଟା 4500 ପଲେଇ ଆସଲା, ସପ୍ତା ପର। ବଡି ସପ୍ତା ବି ଅଛେ ଆଉ ବଡି ବି ସପ୍ତା ଅଛେ ନା? ଏଥିରେ ବି ବ୍ଲାଉଜ ପିସ୍ ଅଛି। ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସୁଛେ ଆର୍ ଆଁଚଲ ବି ବହୁତ ବଢ଼ିଆ ଅଛେ। ଦେଖୁନ୍, ଦେଖୁନ୍ ନା, ବହୁତ ବଢ଼ିଆ ଲାଗୁଛେ, ସପ୍ତା ବର୍ଡରରେ ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଇଟା। ଏଇଟା ଗୁଟେ ତ ପୁରା ୟୁନିକ୍ ଡିଜାଇନ ଅଛେ। ଏଇଟା ଜଲଦି ଜଲଦି ଅର୍ଡ଼ର କରୁନ୍, ନାଇଁହେଲେ ଇନୁ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। ସପ୍ତା ପରେ ଅଛି। ଦେଖୁନ୍। 5400। ଏଇଟା 5400 ଟଙ୍କା ପଡୁଛେ, ଏଇଟା ସପ୍ତା ପରେ ଅଛେ। ଉତ୍କଳ ଲକ୍ଷ୍ମୀଟା 8100। ଏଇଟା 8100 ଟଙ୍କା ପଡୁଛେ। ଏଇଟା ଉତ୍କଳ ଲକ୍ଷ୍ମୀ 8100ରେ ପଲେଇ ଆସୁଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ମ୍ୟାଚିଂ ଆଁଚଲ ଅଛି। ଆଁଚଲ ବି ହେନ୍ତା ଅଛେ ନା, ସେମ୍ ଅଛେ? ବ୍ଲାଉଜ ପିସ୍ ବି ଆସୁଛେ। ଦେଖୁନ୍, ବ୍ଲାଉଜ ପିସ୍ ବି ଆସୁଛେ, ବହୁତ ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା ବି। ଦେଖୁନ୍, ଆପଣମାନେ ଚାହିଁଲେ ଏଇଟା ଅର୍ଡ଼ର କରିପାରବେ, ନାଇଁହେଲେ ଘରକେ ବି ଆସିକି ନେଇପାରବେ। ଇନୁ ବହୁତ ସାରା କଲେକ୍ସନ୍ ଅଛେ। ଏଇଟା ଗୁଟେ ଦେଖୁନ୍, ଏଇଟା ପୁରା ପାଟ ମିତାଲ ଦିଶୁଛେ, ଏଇଟା ବହୁତ ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା। 7400। ଏଇଟା 7400 ପଡୁଛେ। ଏଇଟା ବହୁତ ବଢ଼ିଆ ଲାଗୁଛେ, କଲର୍ ସାଇନିଂ ଦେଖୁନ୍, ବହୁତ ବଢ଼ିଆ ହଉଛେ। ଏଇଟା ସପ୍ତା ଡିଜାଇନ ଅଛେ, ବହୁତ ବଢ଼ିଆ ଲାଗୁଛେ ଏଇଟା। ଏଇଟା ଗୁଟେ ଦେଖୁନ୍, ଇନର କଲର୍‌ଟା ବହୁତ ବଢ଼ିଆ ଆସିଗଲା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 8300। ଏଇଟା 8300 ଟଙ୍କା ପଡୁଛେ। ଡବଲ ମାଛ ଧଡ଼ି ଅଛି ଆଉ ଆମର ଡବଲ ଲହରୀ ସପ୍ତା। ଦେଖୁନ୍, ଡବଲ ଲହରୀ ସପ୍ତା ଅଛେ ଆଉ ମାଛ ଧଡ଼ି ଅଛେ। ଦେଖୁନ୍, ଡବଲ ବର୍ଡର ବାଲା ଏଇଟା ପଲେଇ ଆସଲା, ବହୁତ ବଢ଼ିଆ ଦିଶୁଛେ ଏଇ କଲର୍‌ଟା। ଏଇଟା ବ୍ଲାକ୍ ଅଛେ, ବ୍ଲାକ୍‌ରେ ଏଇଟା ଅଛେ, ବହୁତ ବଢ଼ିଆ କଲର୍, ମାନେ ଏଇଟା ବହୁତ ବଢ଼ିଆ ଅଛେ। 8600 ପଡ଼ବା। ଏଇଟା 8600 ଟଙ୍କା ପଡ଼ବା। ଏଇଟା 8600 ଟଙ୍କା ପଡୁଛେ। ଦେଖୁନ୍, ଏତେ କମ୍‌ରେ ତ କାହିଁ ନାଇଁ ମିଲେ, ଇନୁ ମିଲି ଯାଉଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ସବୁଥିରେ ବ୍ଲାଉଜ ପିସ୍ ମାନେ ଆସୁଛେ ନା? ଦେଖୁନ୍, ସବୁଥିରେ ଆସି ଯାଉଛେ। ଏଇଟା ବର୍ଡର ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 8600। 8600 ଟଙ୍କା ପଡୁଛେ ଏଇଟା। ଦେଖୁନ୍, ଏଇଟା ବି ବହୁତ ବଢ଼ିଆ ଲାଗୁଛେ। ଏଇଟା ହାତୀ ବାଲା ଅଛେ, ଦେଖୁନ୍, ମୟୂର ଅଛେ ଆଁଚଲରେ, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ଏଇଟା ଦେଖୁନ୍, ଡବଲ ବର୍ଡରରେ ପଲେଇ ଆସଲା, ହରିଣ ଅଛେ, ନର୍ତ୍ତକୀ ମାନେ ଅଛନ୍। ଏଇଟା କେତେ ପଡୁଛେ ଶାଢ଼ୀଟା? 6400 ଟଙ୍କା। ଏଇଟା ଦେଖୁନ୍, 6400ରେ କେତେ ବଢ଼ିଆ ଅଛେ। କପଡ଼ା ବି ବହୁତ ବଢ଼ିଆ ଅଛେ। ଦେଖୁନ୍, ଏଇଟା ହରିଣ ଅଛେ, ନର୍ତ୍ତକୀ ଅଛେ। ଏଇଟା ଅରେଞ୍ଜ କଲର୍ ଆଉ ମେହେନ୍ଦି କଲର୍‌ରେ ଅଛେ ନା? ଅରେଞ୍ଜ ଆଉ ମେହେନ୍ଦି ଦେଖୁନ୍। ଏଇଟା ରାମା ଗ୍ରୀନରେ ଦେଖୁନ୍, ପଲେଇ ଆସଲା, 6300 କହିଲେ। 6300 ଟଙ୍କା ଏଇଟା। ବହୁତ ବଢ଼ିଆ ଆଁଚଲ ବି ଅଛେ। ଦେଖୁନ୍, ଏଇଟା ବଡିଟା ଦେଖୁନ୍, ଶଙ୍ଖ ଡିଜାଇନ ଅଛେ ଆଉ ଏଇଟା ହରିଣ ଅଛେ। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। 8500ରେ ଦେଖୁନ୍, ଏଇଟା ଡବଲ ସପ୍ତା ଧଡ଼ି ଅଛେ, ବଡିରେ ଗମଲା ଡିଜାଇନ ଅଛେ। ଦେଖୁନ୍, ଆଁଚଲଟା ବି ବହୁତ ବଢ଼ିଆ ଅଛେ। ହଁ, ଆଁଚଲଟା ବି ବହୁତ ବଢ଼ିଆ ହେଇଛେ। ଦେଖୁନ୍, ଆଉ ସପ୍ତା କେନ୍ତା ଅଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ମାନେ କୋଣାର୍କ ଡିଜାଇନ ଅଛି। ଏ କୋଣାର୍କ ଡିଜାଇନରେ ଦେଖୁନ୍, ରାମା ଗ୍ରୀନରେ ପଲେଇ ଆସଲା କୋଣାର୍କ ଡିଜାଇନ, ବହୁତ ବଢ଼ିଆ ଲାଗୁଛେ। ଏଇଟା ହଂସ ମାନେ ଅଛନ୍ ନାଇଁ? ବର୍ଡରରେ ହଂସ ଅଛନ୍ ଦେଖୁନ୍, ଆରୁ ମାଛ ଧଡ଼ିଆ ସବୁ ବହୁତ ବଢ଼ିଆ ଲାଗୁଛେ। ଏଇଟା 6400 ଟଙ୍କା ପଡୁଛେ। ଦେଖୁନ୍, କୋଣାର୍କ ଡିଜାଇନ ଅଛେ। ଏଇଟା 9000 ଟଙ୍କା ପଡ଼ବା। ଏଇଟା ଦେଖୁନ୍, 9000ରେ ବହୁତ ବଢ଼ିଆ ଅଛେ। ଦେଖୁନ୍, ଏଇଟା ବହୁତ ବଢ଼ିଆ ଲାଗୁଛେ। ଏଇଟା ସାଇନିଂ ବି ବହୁତ ବଢ଼ିଆ ଆସୁଛେ। ଆପଣମାନେ ଚାହିଁଲେ ଏଇଟା ନେଇ ପାରବେ। ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, ଆଁଚଲର କାମ ଦେଖୁନ୍, ବହୁତ ବଢ଼ିଆ ହେଇଛେ ଆଁଚଲର କାମ। ଏଇଟା 9000 ଟଙ୍କା। ଏଇଟା ଗୋଟେ ଦେଖୁନ୍, ଏଇଟା ବି ସେ ଗମଲା ଡିଜାଇନରେ ଆସୁଛେ। ଦେଖୁନ୍, ଏଇଟା ବହୁତ ବଢ଼ିଆ ଲାଗୁଛେ ଶାଢ଼ୀ। ଜଗଲିଆ କଲରରେ ନା? ହଁ। ଏଇଟା ଜଗଲିଆ କଲରରେ ପଲେଇ ଆସୁଛେ, ଜଗଲିଆ ଆଉ ରେଡ୍ କଲରରେ। ଦେଖୁନ୍, ଆଁଚଲଟା ଦେଖୁନ୍, ବହୁତ ବଢ଼ିଆ ଅଛେ। ଆଉ ଏଇଟା ବଡିଟା। 8600। 8600ରେ ଦେଖୁନ୍, ଏଇଟା ଆସିଗଲା, ବହୁତ ବଢ଼ିଆ ଲାଗୁଛେ। ହାତୀ ବାଲା ବର୍ଡର ଅଛେ, ବହୁତ ବଢ଼ିଆ ଲାଗୁଛେ ଏଇଟା। ଆଉ ମାଛ ବାଲା, ମାଛ ଆଉ ଫୁଲ ଦୁଇଟା ଅଛେ ବର୍ଡରରେ। ତାପରେ ହାତୀ ଅଛେ, ତାପରେ ଏଇଟା ସପ୍ଟା ଡିଜାଇନ ଅଛେ, ତାପରେ ଏଇଟା ଗମଲା ଅଛେ। ତ ଫ୍ରେଣ୍ଡସ୍, ଆଜିର୍ ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସ୍ଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍।